ହେଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ କଦଲୀର ଏନ୍ତା ଟିକି ବନାମା। ସବୁବେଳେ ତ ଆମେ କଦଲୀ ଭଜା କି ତରକାରୀ କି ସାଧା ଭାଜୁଛୁଁ। ଆମେ ଥରେ ଏନ୍ତା କଦଲୀକେ ଭାଜି ଦେଖମା। ଗରମ ଗରମ ଯଦି ଖାଏମା ପଖାଲ୍ ଭାତେ କି ଶୁଖା ଭାତେ ବଏଲେ ବଢ଼ିଆ ଲାଗ୍ବା। ଯେନ୍ ଯଦି ଚାହେଁ ବଏଲେ ସାଧା ବି ଖାଇ ପାରବେ ଟିଫିନ୍ ଭଲିଆ। ଏଟା ମୁଇଁ କଦଲୀକେ ସିଝେଇ ଦେଇଥିନି ନ, କଞ୍ଚା କଦଲୀ। ଥଣ୍ଡା ହେଇସାରିଲା ପରେ ଏଟାକେ ଛାଲିକେ ବାହାର କରିଦେଲି। ତିନିଟା ଏଟା ମୁଇଁ ସିଝେଇଛେଁ। ଯେନ୍ ଯଦି ଚାହେଁ ବଏଲେ ଆଲୁ ଟିକେ ବି ମିଶେଇ କରି ବି ଭାଜି ପାରବେ। ତାପରେ ଏଟା ଥଣ୍ଡା ହେଇସାରିଲା ପରେ ମୁଇଁ ଟିକେ ବେଶୀ ଥଣ୍ଡା ହେଇଛି, ଟିକେ ହାତେ ଟିକେ ନି ବିଲିଛେ, ଉଷୁମ ଉଷୁମ ଯଦି ଥିବା ବଏଲେ ପୁରା ବଢ଼ିଆ ବିଲି ଯାଏସି। ହାତେ ଟିକେ ଭଲ କରି ନାଇଁ ହେଲା ଯେ ମୁଇଁ ଏନ୍ତାଥି ଟିକେ ଭଲ କରି ଚେକେ ଦେଲି, ଯେନ୍ତା ଟିକେ ପଲିସ୍ ହେଲା ବାଗି ଲାଗ୍ବା, ଖଦଡ଼ିଆ ନି ରହେନ କି ଗୋଟା ଗୋଟା ବି ନି ରହେନ। ଆଲୁ ଚିଟକା ବାଗି ଟିକେ ଯଦି ପଲିସ୍ ହେବା ବଏଲେ ବଢ଼ିଆ ଲାଗ୍ବା। ଟିକେ ବେଶୀ ଥଣ୍ଡା ହେଇଥିଲା ନ, ଟିକେ ନି ହେଇପାରିଲା, ନାଇଁ ହେଲେ ଉଷୁମ ଯଦି ଥେଇକରି ଚଟକିଲେ ହାତେ ବି ପୁରା ବଢ଼ିଆ ବିଲି ଯାଏସି। ତାପରେ ଏଟା ମୁଇଁ ନାକ ଚନା ଛୋଟ୍ଟା ଯେନ୍ଟା କାବୁଲି ଚନା ବତୁରେଇ ଦେଇଥିଲି ନ, ଯେନ୍ ଯଦି ଚାହେଁ ବଏଲେ ସିଝାଲାଟେ ବି ଦେଇପାରବେ କି ନାକ ଚନା ଦେଲେ ବି ଦେଇପାରବେ। ତାପରେ ଲାଗ୍ବାର ବାଗି ନୁନ୍ ଟିକେ ଦେଇଦେଲି, ହଲ୍ଦି ଗୁଣ୍ଡ ଟିକେ ଦେଇଦେଲି, ଆର୍ ଗରମ ମସଲା ଗୁଣ୍ଡ ଟିକେ ଦେଇ ଦଉଛେଁ। ତାପରେ ଏଟା ମୁଇଁ କଞ୍ଚା ମିର୍ଚା ଗୁଟେକେ ଘୁରି କରି ଦେଇ ଦଉଛେଁ। ଯେନ୍ ଯଦି ଚାହେଁ ବଏଲେ କାଟିକରି ବି ଲଗେଇ ପାରବେ, କି ନାଇଁ ହେଲେ ଅଦା, ଲେସୁନ୍ ଆରୁ ଏଟା ମିର୍ଚାକେ ବାଟିକରି ବି ଲଗେଇ ପାରବେ। ହେଲେ ଏଟା ମୁଇଁ ବିନା ପିଆଜ ଲେସୁନ୍ରେ ବନଉଛେଁ, ଯେଥିର୍ଲାଗି ସାଧା ମୁଇଁ ଏଟା କରୁଛେଁ। ତାପରେ ଅଦା ଟିକେ ବି ନେଇଛେଁ, ଏଟା ଘୁରି ଦଉଛେଁ। ଯେନ୍ ଯଦି ପିଆଜ ଲେସୁନ୍ ଖାଇବେ ବଏଲେ ପିଆଜ ଲେସୁନ୍ ଟିକେ ଦେବେ ବଏଲେ କାଟିକରି ଛୋଟ୍ ଛୋଟ୍ କରି ବଏଲେ ଆର୍ ଟିକେ ପୁରା ବଢ଼ିଆ ଲାଗ୍ବା। ତାପରେ ଏଟାକେ ମୁଇଁ ଭଲ କରି ମିଶେଇ ଦେଲି ଚାମଚ ଥି। ଚାମଚରେ ଟିକେ ନି ମିଶେଲା ଯେ ଫେର୍ ବାରେ ହାତେ ଏଇଟା ମୁଇଁ ଟିକେ ମିଶେଇ ଦଉଛେଁ, ଯେନ୍ତା ସବୁଆଡ଼େ ମିଶିଯିବା ଆମର ନୁନ୍, ହଲ୍ଦି, ମସଲା ମାନେ। ଧନିଆ ପତର୍ ଯଦି ଥିବା ବଏଲେ ଧନିଆ ପତର୍ ବି ଦେଇପାରବେ, ଆର୍ ଟିକେ ଭଲ୍ ଲାଗ୍ବା ଧନିଆ ପତର୍ ଦେଲେ ବି। ତାପରେ ଏଟା ମୁଇଁ ତେଲ୍ ଟିକେ ଉଷୁମ କରିଦେନି ଆର୍ ସୋର୍ଷ ଟିକେ ଫୁଟେଇଦେଲି। ଆମେ ଯଦି ସୋର୍ଷ ଟିକେ ଫୁଟେଇ କରି ଦେଇଦେମା ବଏଲେ ବଢ଼ିଆ ଲାଗ୍ବା ସବୁଆଡ଼େ। ଆର୍ ଭାଜ୍ଲା ବେଲେ ନି ଲଗାଲେ ବି ହେବାନ। ସବୁଆଡ଼େ ଟିକେ ତାପରେ ଆମେ ମିଶେଇଦେମା। ତାପରେ ଏଟା ମୁଇଁ ସବୁଆଡ଼େ ମିଶେଇଦେଲି, ଯେନ୍ତା ସବୁଆଡ଼େ ତେଲ୍ ଆମର ସୋର୍ଷ ଯେନ୍ତା ମିଶିଯିବା ଟିକେ। ତାପରେ ଏଇଟାକେ ଆମେ ଟିକି ବନାମା, ସବୁ ମିଶେଇ ଦେଇ ସାରିଲା ପରେ। ତାପରେ ନିଜର ପସନ୍ଦ ହିସାବେ ଛୋଟ୍ ବଡ଼ ସାଇଜ୍ କି ଯେନ୍ତା ପ୍ରକାର ବି ବନେଇ ପାରବେ। ପୁରା ଅତି ବେଶୀ ମୋଟା ନି ରଖମା କି ପୁରା ଅତି ପତଲା ବି ନି ରଖମା। ଯଦି ଅତି ପତଲା କରିଦେମା ବଏଲେ ପୁରା ଭଲ୍ ନି ଲାଗେନ, ଟିକେ ଟିକେ ମୋଟା ରଖିଥିମା। ନିଜର ପସନ୍ଦ ହିସାବେ ଛୋଟ୍ ବଡ଼ ସାଇଜ୍ ବି କି ଅଣ୍ଡା ପ୍ରକାର ବି କରିପାରବେ। ଏତ୍କି ମୋଟା ହେଇଛି ରଖିଛେଁ ମୁଇଁ ଏଇଟା। ସବୁବେଳେ ତ ଆମେ କଦଲୀ ଭଜା କେତେ ପ୍ରକାର ବନଉଛୁଁ, କି ଚିପ୍ସ ବି ବନଉଛୁଁ, କି ତରକାରୀରେ ବି ଲଗଉଛୁଁ। ଆମେ ଯଦି ଏନ୍ତା ଗରମ ଗରମ ଭାଜ୍ମା ଆର୍ ପଖାଲ୍ ଭାତେ ଖାଏମା କି ଶୁଖା ଭାତେ ଖାଏମା ବଏଲେ, କି ଯେ ଯେନ୍ତି ଚାହେବେ ବଏଲେ ସାଧା ବି ଖାଇ ପାରବେ ଜଲଖିଆ ବାଇ। ଛୁଆମାନେ ବି କଦଲୀ ଭଜା ଖାଏବାକେ ପସନ୍ଦ ନି କରନ୍ ବଏଲେ ଆମେ ଏନ୍ତା କରି ଯଦି ବନେଇ କରି ଦେମା ବଏଲେ ଜାନି ବି ନି ପାରନ୍। କି ଆମେ ଯଦି ଆଲୁ ବି ସବୁବେଲେ ଚଟକା କି ଆମେ ଏନ୍ତା ଟିକି ବି ବନଉଛୁଁ, ଆଲୁ ବି ସବୁବେଲେ ଖାଏବାଟା ବି ଭଲ୍ ନିସେ ବଏଲେ ଆମେ କଦଲୀକେ ଏନ୍ତା କରି ବନେଇ ପାରମା ଆରୁ ଖାଇ ପାରମା। ଆମେ ଜଲଖିଆ ଟାଇପ୍ର ବି ଖାଇ ପାରମା ସାଧା। ତାପରେ ଏଟା ମୁଇଁ ଛଅଟା ହେଇଛେନ ଖାଲି। ତାପରେ ଏଟା ମୁଇଁ ତାୱା ଗୁଟେ ମଡ଼ାଲି, ତେଲ୍ ବେଶୀ ନି, ଅଧା ଚାମଚରୁ ଟିକେ ବେଶୀ ହେବା ଦେଲି। ତେଲ୍ ଗରମ ହେଇ ସାରିଲା ପରେ ଆମେ ତାପରେ ଗୁଟେ ଗୁଟେ କରି ଆମେ ଥାପି ତେଲ୍ ଯିମା। ବେଶୀ ତେଲ୍ ବି ଦରକାର ନି ପଡ଼େ କି ବେଶୀ ମସଲା କି କିଛି ବି ଦରକାର ନି ପଡ଼େ। କମ୍ ତେଲ୍ ମସଲାରେ ଆମର ବଢ଼ିଆ ଭଜା ଗୁଟେ ଆମର ବନିଯିବା। ଆମେ ଗ୍ୟାସ୍କେ ଟିକେ ମିଡ଼ିୟମ୍ ରଖିଥିମା, ଯେନ୍ତା ଦୁଇ ସାଇଡ଼୍ ଯେନ୍ତା ଲାଲ୍ ଲାଲ୍ ହେବା, ପୁରା କଡ଼କ ହେଇକରି ଭଜା ହେବା, ବଢ଼ିଆ ହେବା। ତାପରେ 5 ମିନିଟ୍ ପରେ ଏଇଟା ମୁଇଁ ତାପରେ ଉଲ୍ଟେଇ ଦଉଛେଁ। ଟିକେ ଟିକେ ଲାଲ୍ ଲାଲ୍ ହେଲା ପରେ ଆମେ ତାପରେ ଉଲ୍ଟାମା, ସବୁକେ ପଲଟେଇ ଦେମା। ଆର୍ ତାପରେ ଫେର୍ ପାରେ ଆର୍ ଗୁଟେ ସାଇଡ଼୍ ଲାଲ୍ ହେବା ଲାଗି ଦେମା। ଆମେ ଏଇଟା ଭାଜବା ଲାଗି ବି ବେଶୀ ବେଲ୍ ବି ନି ଲାଗେନ। ଆରାମସେ ଆମେ ଗରମ ଗରମ ଭାଜିକରି ସାଙ୍ଗେ ସାଙ୍ଗେ ପଖାଲ୍ ଭାତେ ଖାଏମା ବେଲେ ପୁରା ବଢ଼ିଆ ଲାଗ୍ବା। ତାପରେ ଫେର୍ ପାରେ 5 ମିନିଟ୍ ପରେ ତାପରେ ଆମେ ଫେର୍ ପାରେ ଦେଖି ଦେଖମା। ଦେଖୁନ୍, ଏଟା ଫେର୍ ପାରେ ମୁଇଁ ଏଟା ଗୁଟେ ଉଲ୍ଟେଇ ଦେଖୁଛେଁ। ଆର୍ ଗୁଟେ ସାଇଡ଼୍ ବି ଲାଲ୍ ହେଇଗଲାନ। ଆମେ ଏଥିରେ ଭଜା ଲାଲ୍ କର୍ମା। ଯେନ୍ ଯଦି ଚାହେଁବେ ବୋଲେ ଯଦି ତେଲ୍ରେ ବି ଛାନି ପାରବେ, ଯଦି ଚଉଲ୍ ଗୁଣ୍ଡ ଟିକେ ଦେଇ ଦେଇକରି କି କର୍ଣ୍ଣଫ୍ଲୋର୍ ଟିକେ ଦେବେ ବୋଲେ ବଢ଼ିଆ ଲାଗ୍ବା, ପୁରା ଚିପ୍ସ ଭଲିଆ ଲାଗ୍ବା। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ଆମର କଦଲୀ ଟିକେ। ଆମର ଏଥି ବେଶୀ କିଛି ସାମାନ ବି ଦରକାର ନାଇଁ ପଡ଼େନ, ଖାଲି କଦଲୀ। ଯେନ୍ ଯଦି ଚାହେଁବେ ବୋଲେ ଆର୍ ଟିକେ ଅଧିକା ବୋଲେ ଆଲୁ ବି ଲଗେଇ ପାରବେ କି ଉଇଲ୍ ପିଆଜ ବି ଲଗେଇ ପାରବେ ନିଜର ପସନ୍ଦ ହିସାବେ। ଆର୍ ଟିକେ ଯଦି ରାଗ ଖାଇବେ ବୋଲେ ଆର୍ ଟିକେ ମିର୍ଚା ଗୁଣ୍ଡ ଗୁଣା ବି ଦେଇ ପାରବେ। ଆମେ ଏନ୍ତା କରି ବନେଇକରି ଭାତେ ବି ଖେଇ ପାରମା ଆର୍ ସାଧା ବି ଖେଇ ପାରମା। ଏନ୍ତା କରି ଥରେ ବନେଇ ଦେଖବେ କଦଲୀକେ ଆରୁ ଖେଇ ଦେଖବେ, ଆର୍ ଯଦି ଭଲ୍ ଲାଗବା ବୋଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର।